ହ୍ୟାଲୋ ଫ୍ରେଣ୍ଡସ୍, ଆଜି ମୁଇଁ ନେଇକରି ଆସିଛେଁ ପାପଡ଼ର ଗୁଟେ ବହୁତ ବଢ଼ିଆ ରେସିପିଟେ। ଇଟା ମୁଇଁ ବହୁତ ବରଷ ବାଦ୍ ମୁଇଁ ବନେଇଛେଁ ଆଉ ବହୁତ ଟେଷ୍ଟି ଲାଗ୍ସି। ମୁଇଁ ଭାବଲି ଆଜି ଆପଣକେ ସେୟାର କରବି। ତ ଭିଡିଓକେ ଫୁଲ୍ ୱାଚ୍ କରବେ, ଭିଡିଓ ଭଲ୍ ଲାଗବା ବେଲେ ଭିଡିଓକେ ଲାଇକ୍ କରିଦେବେ, ସେୟାର କରିଦେବେ ଆଉ ଚ୍ୟାନେଲରେ ଯଦି ଆପଣ ନୂଆ ଆସିଛନ୍ ନା, ତ ପ୍ଲିଜ୍ ସବସ୍କ୍ରାଇବ୍ କରିଦେବେ ଆଉ ସାଇଡ୍ରେ ଥିବା ବେଲ୍ ଆଇକନ୍କେ ପ୍ରେସ୍ କରିଦେବେ, ତାକି ମୋ ନୂଆ ଭିଡିଓର ନୋଟିଫିକେସନ୍ ଆପଣଙ୍କର ପାଖକେ ପହଞ୍ଚି ଯିବା। ତ ଭିଡିଓ ଆମେ ଷ୍ଟାର୍ଟ କର୍ମା। ତ ଏଇ ରେସିପି ଲାଗି ଆମକେ ଗୋଟେ ଷ୍ଟଫିଂଟେ ଦରକାର, ତ ସେଥିଲାଗି ଗ୍ୟାସରେ ଚଢ଼େଇ ଦେଇଛେଁ ଗୋଟେ କଢ଼େଇଟେ। କଢ଼େଇରେ ମୁଇଁ 1 ଚାମଚ ମୁଇଁ ସୋରଷ ତେଲ ଆଡ୍ କରିଦେବି। ସୋରଷ ତେଲ ଗରମ ହେଲା ପରେ ମୁଇଁ ଇନେ ଅଧା ଚାମଚ ଜିରା ଆଡ୍ କରିଦେବି। ଜିରା ଭଲ ଭାବେ ଫୁଟିଗଲା ପରେ ଇନେ ଅଧା ଚାମଚ ମୁଇଁ ଧଲା ରାଶି ଆଡ୍ କରିଦେବି। ଧଲା ରାଶି ଦେବାର ଦ୍ୱାରା ଆମର ଯେନ୍ ଷ୍ଟଫିଂ ଅଛେ, ସେଟା ବହୁତ ବଢ଼ିଆ ଟେଷ୍ଟି ଲାଗ୍ବା। ତାର ସାଙ୍ଗେ ମୁଇଁ କଞ୍ଚା ଲଙ୍କାକେ କାଟି କରି ଇନେ ଆଡ୍ କରିଦେଇଛେଁ। କଞ୍ଚା ଲଙ୍କାକେ ଆପଣ କମ୍ ବେଶୀ ବି କରିପାରବେ। ଏବେ ଆମେ ସବୁଟାକେ କିଛି ସେକେଣ୍ଡ ଆମେ ଭାଜି ନେମା। ଇନେ କିଛି ସେକେଣ୍ଡ ଭାଜି ସାରିଲା ପରେ ମୁଇଁ ଗୋଟେ ବଡ଼ ସାଇଜର ପିଆଜକେ ଛୋଟ ଛୋଟ କାଟି କରି ଏଥିରେ ଆଡ୍ କରିଦେବି। ଆଉ ପିଆଜକେ ଆମେ ଲୋ ଟୁ ମିଡିୟମ ଆଞ୍ଚରେ ତାକେ ଭଲ ଭାବେ ବ୍ରାଉନ ହେବାର ଯାଏ ଭାଜି ଦେମା। ଆଉ ଇନେ ଦେଖି ପାରୁଥିବେ, ମୁଇଁ ଭଲ ଭାବେ ଭାଜି କରି ରେଡି କରିଦେଇଛେଁ। ଏବେ ଇ ଷ୍ଟେଜରେ ଆମେ ଆଲୁକେ ଆଡ୍ କରିଦେମା। ଇନେ ଆଲୁକେ ମୁଇଁ ଦୁଇଟା ବଡ଼ ସାଇଜର ନେଇଥିଲି, ତାକେ ଛୋଟ ଛୋଟ ଆକାରରେ କାଟି ଦେଇଛେଁ। ଦେଖି ପାରୁଥିବେ, ତାର ସାଇଜ କେତେ ଛୋଟ ଅଛେ, ତାକି ଆମେ ଯେନ୍ ଷ୍ଟଫିଂ ବନାମା, ସେଟା ବହୁତ ଜଲଦି ରେଡି ହେବା ଆଉ ଭଲ ଭାବେ ସିଝି ଯିବା। ଆଉ ତାକେ ମୁଇଁ ଦୁଇ ତିନି ଥର ଧୁଇଲା ବାଦ ମୁଇଁ ଇଟା ଦେଖଉଛେଁ, ଆଉ ଗୋଟେ ଜାଲିରେ ରଖି ଦେଇଥିଲି। ତାର ଏକ୍ସଟ୍ରା ପାନିଟାକେ ମୁଇଁ ବାହାର କରି କରି ଇଥିରେ ଆଡ୍ କରିଦେବି। ତାର ସାଙ୍ଗେ ମୁଇଁ ଇନେ କ୍ୟାପ୍ସିକମ୍ ନଉଛେଁ ଅଧା କପ୍, ଆଉ ତାକେ ଭଲ ଭାବେ ଭାଜି ଦେବି। ଦୁହିଟାକେ ଆମେ ଇନେ ଏକା ସାଙ୍ଗେ ଦେଇଦେମା, ତାକି ଦୁହିଟା ଭଲ ଭାବେ ସିଝି ଯିବା। ଇନେ ଯେହେତୁ ଆଲୁଟା ଛୋଟ ଛୋଟ ଅଛେ, ତ ସେଟା ବହୁତ ଜଲଦି ସିଝି ଯିବା, ଆମକେ ବେଶୀ ଟାଇମ୍ ନି ଲାଗେ। 1 ମିନିଟ ଭାଜଲା ପରେ ମୁଇଁ ଇଥିରେ ଆଡ୍ କରିଦେବି ଦୁଇ ପିଞ୍ଚ ହିଙ୍ଗ, ତାର ସାଙ୍ଗେ ସ୍ୱାଦ ଅନୁସାରେ ନୁନ୍ ଆଡ୍ କରିଦେବି। ଆଉ ଇନେ ହଳଦୀ ପାଉଡର ଦେଇଦେବି, ଅଧା ଚାମଚରୁ ଟିକେ କମ୍ ଅଛେ, ତାକେ ଦେଇକରି ଆମେ ଭଲ ଭାବେ ଗୋଲେଇ ନେମା। ଇନେ ହଳଦୀ ଆଉ ନୁନ୍କେ ଦେଇକରି ଆମେ 1 ମିନିଟ ଭଲ ଭାବେ ଟିକେ ଭାଜି ଦେମା। ଭାଜି ସାରିଲା ପରେ ମୁଇଁ ଇନେ ଗାଜର ନେଇଛେଁ, ଗାଜର ଦେଖି ପାରୁଥିବେ, ଇନେ ଅଧା ଗିନାରୁ ବି କମ୍ ଅଛେ। ମୁଇଁ କାଁଜେ କି ଇଥିରେ ଗାଜର ମୁଇଁ କମ୍ ୟୁଜ୍ କରୁଛେଁ, ଆପଣ ଚାହିଁବେ ବେଲେ ଟିକେ ବେଶୀ ବି ଆଡ୍ କରିପାରବେ। ଗାଜରକେ ଇନେ ମୁଇଁ କୁରି କରି ଆଡ୍ କରିଛେଁ, ଆପଣ ଚାହିଁବେ ବେଲେ ତାକେ କାଟି କରି ବି ଆଡ୍ କରିପାରବେ। ମୁଇଁ ଯେନ୍ତା ଆଲୁକେ ଆଉ କ୍ୟାପ୍ସିକମ୍କେ କାଟି କରି ନେଇଛେଁ, ସେ ଭଳିଆ ଆପଣ କାଟି କରି ବି ନେଇ ପାରବେ। ଏବେ ମୁଇଁ ତାକେ କଭର କରିଦେବି ଆଉ 2 ମିନିଟ ତାକେ ସିଝବାର୍ ଲାଗି ଛାଡ଼ିଦେମା। ଇନେ 2 ମିନିଟ ହେଇଯାଇଥିଲା ଆଉ ଆପଣ ଦେଖିପାରୁଥିବେ, ଆଲୁ ଆମର ଟିକେ ସିଝି ଆସିଲାନ। ଏବେ ଇ ଷ୍ଟେଜରେ ଆମେ ପାଉଡର ମସଲାଟାକେ ଆଡ୍ କରିଦେମା। ତାର ଆଗରୁ ମୁଇଁ ତାକେ ଭଲ ଭାବେ ଟିକେ ଭାଜି ଦେବି, ମିଲେଇ ଦେବି। ଏବେ ଏଥିରେ ଆଡ୍ କରିଦେମା ଧନିଆ ପାଉଡର ଅଧା ଚାମଚରୁ କମ୍, ଜିରା ପାଉଡର ଅଧା ଚାମଚରୁ କମ୍ ଆଡ୍ କରବି, କାଶ୍ମୀରୀ ରେଡ୍ ଚିଲି ପାଉଡର ଅଧା ଚାମଚରୁ କମ୍ ଆଡ୍ କରବି, ଆଉ ଗରମ ମସଲା ଆଡ୍ କରିଦେବି, ଆଉ ତାର ସାଙ୍ଗେ ଆଡ୍ କରିଦେବି ଗୋଲମରିଚ ପାଉଡର ଅଧା ଚାମଚରୁ ଟିକେ କମ୍ ଅଛେ। ଆଉ ଇନେ ଆମର ଯେନ୍ ଷ୍ଟଫିଂ ଅଛେ, ସେଟାକେ ଚଟପଟା କରବାର୍ ଲାଗି ମୁଇଁ ଇନେ ଆମଚୁର ପାଉଡର ଅଧା ଚାମଚରୁ କମ୍ ଅଛେ, ତାକେ ଆଡ୍ କରିଦେବି ଆଉ ଭଲ ଭାବେ ଇନେ ଗୋଲେଇ ଦେବି। ସବୁ ମସଲାକେ ଦେଇକରି ଆମେ ଇନେ କିଛି ସେକେଣ୍ଡ ଭାଜି ଦେମା। ଭାଜି ସାରିଲା ପରେ ଆମେ ତାକେ କଭର କରିଦେମା। କଭର କରିକରି ଆମେ ତାକେ 5 ମିନିଟ ତାକେ ସିଝବାର୍ ଲାଗି ଛାଡ଼ିଦେମା। ତ ଇନେ ଦେଖିପାରୁଥିବେ, ମୁଇଁ ଭଲ ଭାବେ ଭାଜି ଦେଇଛେଁ, ଏବେ ମୁଇଁ ତାକେ କଭର କରିଦେବି। ଇନେ କଭର କରିକରି ଆମେ ତାକେ ଛାଡ଼ିଦେମା ମିଡିୟମ ଫ୍ଲେମରେ 5 ମିନିଟ ଯାଏ। ଇନେ 5 ମିନିଟ ହେଇଯାଇଛେ, ଆପଣ ଦେଖିପାରୁଥିବେ, ଆମର ଆଲୁ ବହୁତ ବଢ଼ିଆ ଭାବେ ଭାଜି ହେଇଯାଇଛେ ଆଉ ଭଲ ଭାବେ ସିଝି ବି ଯାଇଛେ। ଆମର କ୍ୟାପ୍ସିକମ୍ ବି ବହୁତ ବଢ଼ିଆ କରି ସ୍ମୁଥ ହେଇଯାଇଛେ। ଆଉ ଇନେ ଆମର ଷ୍ଟଫିଂ ରେଡି ହେଇଯାଇଛେ। ଲାଷ୍ଟ ମୁଇଁ ଇନେ ଧନିଆ ପତର ଟିକେ ଆଡ୍ କରିଦେବି। ସାଙ୍ଗମାନେ, ଭିଡିଓ ଯଦି ଭଲ ଲାଗୁଥିବା ହେଲେ ଭିଡିଓକେ ଲାଇକ୍ କରବାର୍ ଲାଗି ନି ଭୁଲବେ। ଆଉ ଚ୍ୟାନେଲରେ ଯଦି ଆପଣ ନୂଆ ଆସିଛନ୍, ତ ପ୍ଲିଜ ସବସ୍କ୍ରାଇବ କରିଦେବେ। ଇନେ ଧନିଆ ପତରକେ ଦେଇକରି ମୁଇଁ ଭଲ ଭାବେ ଗୋଲେଇ ଦଉଛେଁ। ଇନେ ଆମର ଷ୍ଟଫିଂ ପୁରାପୁରି ରେଡି ହେଇଯାଇଛେ। ମୁଇଁ ଗ୍ୟାସକେ ବନ୍ଦ କରିଦେବି ଆଉ ତାକେ ଗୋଟେ ପ୍ଲେଟରେ ବାହାର କରିଦେବି। ତ ଇନେ ଗ୍ୟାସକେ ବନ୍ଦ କରିଦେଇଛେଁ, ଆଉ ଇନେ ଦେଖିପାରୁଥିବେ, ପ୍ଲେଟରେ ମୁଇଁ ବାହାର କରିଦେଇଛେଁ ଷ୍ଟଫିଂକେ। ଏବେ ଆମେ ତାକେ ଥଣ୍ଡା ହେବାର୍ ଲାଗି ଛାଡ଼ିଦେମା। ଯେତେବେଲେ ଯାଏ ଆମର ଷ୍ଟଫିଂ ଥଣ୍ଡା ହଉଥିବା, ଆମେ ବାକି ପ୍ରୋସେସ ଶୁରୁ କର୍ମା। ତ ଇନେ ଦେଖିପାରୁଥିବେ, ମୁଇଁ ଇନେ ନେଇଛେଁ ପାପଡ଼। ଇନେ ମୁଇଁ ପାପଡ଼କେ ଚାର୍ ପିସ୍ ନଉଛେଁ, ଆପଣ ଚାହିଁବେ ବେଲେ ଟିକେ ଅଧିକା ବି ନେଇ ପାରବେ। ମୁଇଁ ଯେତ୍କି ଷ୍ଟଫିଂ ବନେଇଛେଁ, ସେଥିରେ ଚାର୍ ପିସ୍ ଆପଣକେ ପାପଡ଼ ଲାଗ୍ବା। ତ ଇନେ ଦେଖିପାରୁଥିବେ, ଇନେ ଚାର୍ ପିସ୍ ପୁରା ନେଇଯାଇଛେଁ। ଆଉ ନର୍ମାଲ ବାଲା ପାପଡ଼ ଏ, ଆପଣ ଚାହିଁବେ ବେଲେ ଯେନ୍ ଗୁଟେ ରାଗ ବାଲା ଆଏସି, ସେଟା ବି ଆପଣ ନେଇ ପାରବେ। ଇଟା ପୁରାପୁରି ସାଦା ବାଲା ଏ। ତ ଏବେ ଆମେ କାଣା କର୍ମା, ପାପଡ଼କେ ଆମେ ସାଇଡରେ ରଖିଦେମା। ଆଉ ଇନେ ମୁଇଁ ଦେଖିପାରୁଥିବେ, ଗୋଟେ ପ୍ଲେଟ ନେଇଛେଁ, ପ୍ଲେଟରେ ମୁଇଁ ଅଧା ଗ୍ଲାସ ଇନେ ପାନି ଆଡ୍ କରିଦେବି। ତ ଏନେ ମୁଇଁ ପାଣି ଦେଲା ବାଦ ଆମେ ଗୋଟେ ପାପଡ଼କେ ନେମା ଆଉ ଇ ପାଣିରେ ଆମେ ବୁଡ଼େଇ କରି ରଖିଦେମା, ତାକି ଆମର ଯେନ୍ ପାପଡ଼ ଅଛେ ସେଟା ଟିକେ ସଫ୍ଟ ହେଇଯିବା। ତ ଏନେ ଦେଖିପାରୁଥିବେ, ଭିଡିଓରେ ମୁଇଁ ଯେନ୍ତା ଆପଣକେ ଦେଖଉଛେ ସେ ଭଳିଆ ଆପଣ କରବେ ପାପଡ଼କେ। ପାପଡ଼କେ ଏନେ ବେଶୀ ଟାଇମ୍ ଯେ ପାଣିରେ ଭିଜେଇ କରି ଆପଣ ନେଇ ରଖବେ, ନହେଲେ ପାପଡ଼ ଆମର ଭାଙ୍ଗି ଯିବା, ସେଟା ଭଲ ଭାବେ ଆମର ଉଠେଇ ନି ପାରୁ ପାଣିରୁ। ତ ଏନେ ଦେଖିପାରୁଥିବେ, ମୁଇଁ ଭଲ ଭାବେ ଦୁହି ପଟଟାକେ ମୁଇଁ ଭଲ ଭାବେ ପାଣିରେ ଭିଜେଇ ଦେଇଛେ। ଏବେ ଆମେ ତାକେ ବାହାର କରିଦେମା। ଆଉ ପ୍ଲେଟରେ ଯାହା ବି ପାଣି ଅଛେ ସେଟାକେ ଆମେ ଫିକିଦେମା ଆଉ ପାପଡ଼ଟାକେ ଆମେ ପ୍ଲେଟରେ ରଖିଦେମା। ତ ଏନେ ଦେଖିପାରୁଥିବେ, ମୁଇଁ ପାପଡ଼କେ ରଖିଦେଇଛେ, ପାଣି ସବୁ ଫିକି ଦେଇଛେ ଆଉ ଷ୍ଟଫିଂ ଏବେ ଥଣ୍ଡା ହେଇଗଲା ପରେ ଆମେ ଷ୍ଟଫିଂକେ ପାପଡ଼ ଉପରେ ଦେଇଦେମା। ଆପଣ ଷ୍ଟଫିଂକେ ପାପଡ଼ର ମଝାମଝିରୁ ଟିକେ ସାଇଡ୍ ଆଡ଼େ ଦେବେ, ତାକି ଆମେ ଯେନ୍ତା ଫୋଲ୍ଡ କରିପାରମା। ତ ଏନେ ଦେଖିପାରୁଥିବେ, ମୁଇଁ ଯେନ୍ତା ଫୋଲ୍ଡ କରୁଛେ, ତଲ ଫାଲଟାକେ ମୁଇଁ ଫୋଲ୍ଡ କରିଦେଲି, ତାକି ଆମର ଯେନ୍ ଷ୍ଟଫିଂ ଅଛେ ସେଟା କଭର ହେଇଯିବା। ତାର ବାଦ ମୁଇଁ ସାଇଡ୍ ଆଡ଼ୁ ବି ଫୋଲ୍ଡ କରିଦେବି। ଦୁହି ସାଇଡ୍‌ଟା ଫୋଲ୍ଡ କଲା ପରେ ଆମେ ଉପର ଆଡ଼ୁ ଆମେ ଆନମା, ତାକେ ଫୋଲ୍ଡ କରିଦେମା ଉପରେ, ଆଉ ଯାହା ବି ଏକ୍ସଟ୍ରା ଅଛେ ସେଟାକେ ଆଉ ଥରେ ଫୋଲ୍ଡ କରିଦେମା। ଇନେ ଦେଖିପାରୁଥିବେ, ଗୋଟେ ପକେଟ ଟାଇପର ସେପ୍ ନେଇଯାଇଛେ ଆଉ ଇଟା ଗୋଟେ ରେଡି ହେଇଯାଇଛେ। ଇ ଭଳିଆ ମୁଇଁ ବାକିଟାକେ ବି ବନେଇ କରି ରେଡି କରିଦେବି। ତ ଇନେ ଦେଖିପାରୁଥିବେ, ମୁଇଁ ସବୁଟାକେ ବନେଇ କରି ରେଡି କରିଦେଇଛେ। ପାପଡ଼କେ ଫୋଲ୍ଡ କରବାର ବହୁତ ଆସାନ ହେ। ମୁଇଁ ଯେନ୍ତା ଭିଡିଓରେ ଦେଖେଇଛେ, ଠିକ୍ ସେଇ ଭଳିଆ ଆପଣ ଫୋଲ୍ଡ କରବେ, ଦେଖବେ ବହୁତ ବଢ଼ିଆ ହେବା। ଏବେ ଆମେ ତାକେ ଫ୍ରାଏ କରିଦେମା। ତ ଏନେ ମୁଇଁ ତେଲ ଗରମ ହେବା ଲାଗି ରଖିଦେଇଥିଲି ଗ୍ୟାସରେ। ଆଉ ଏନେ ତେଲ ଭଲ ଭାବେ ଗରମ ହେଇଯାଇଛେ। ଏବେ ଆମେ ଗୋଟେ ଗୋଟେ କରି ଏଥିରେ ଏଡ୍ କରିଦେମା। ଇନେ ଦେଖିପାରୁଥିବେ, ତେଲ ବହୁତ ବଢ଼ିଆ ଭାବେ ଗରମ ହେଲା ବାଦ ମୁଇଁ ଏଡ୍ କରିଛେ। ଆଉ ତଲଟା ଯେତେବେଲେ ଟିକେ ସେକି ହେଇଯିବା, ଟିକେ କଲର ଚେଞ୍ଜ ହେଇଯିବା, ତାର ବାଦ ଆପଣ ପଲଟାବେ, ନହେଲେ ଆମର ଯେନ୍ ପାପଡ଼ ଅଛେ ସେଟା ଭାଙ୍ଗି ଯାଇପାରେ। ତ ଇନେ ଦେଖିପାରୁଥିବେ, ମୁଇଁ ପଲଟେଇ ଦେଇଛେ ଆଉ ତାର କଲର ବି ଚେଞ୍ଜ ହେଇଯାଇଛେ। ଯେନ୍ତା କ୍ରିସ୍ପି ବନସି ସେନ୍ତା କ୍ରିସ୍ପି ବନିଛେ ତଲ ଫାଲଟା। ତାର ବାଦ ମୁଇଁ ପଲଟେଇଛେ। ଏବେ ଆଉ ଥରେ ମୁଇଁ ତାକେ ପଲଟେଇ ଦେବି। ତ ଇନେ ଦେଖିପାରୁଥିବେ, ମୁଇଁ ପଲଟେଇ ଦେଇଛେ ଆଉ କଲର ଦେଖିପାରୁଥିବେ କେତେ ସୁନ୍ଦର ଆସିଛେ। ତ ଇ ନାସ୍ତାଟା ବନାବାର ବହୁତ ଆସାନ ହେ ଆଉ ବହୁତ ଟେଷ୍ଟି ବି ଲାଗ୍ସି। ଆପଣ ଜରୁର ଥରେ ଟ୍ରାଏ କରବେ ଆଉ ବହୁତ ବଢ଼ିଆ ଲାଗ୍ସି। ଇନେ ଦେଖିପାରୁଥିବେ, ଦୁହି ପଟଟା ଭଲ ଭାବେ ସେକି ହେଇଯାଇଛେ। ଏବେ ମୁଇଁ ତାକେ ଗୋଟେ ପ୍ଲେଟରେ କାଢ଼ିଦେବି। ଆଉ ଇନେ ଦେଖିପାରୁଥିବେ, ପୁରା ପରଫେକ୍ଟ ବନିଛେ ଆମର ନାସ୍ତାଟା। ଆଉ ଆମର୍ ନାସ୍ତାରେ ଯାହା ବି ଏକ୍ସଟ୍ରା ତେଲ୍ ଅଛେ ନା, ସେଟାକେ ଭଲ୍ ଭାବେ ଆପଣ କାଢ଼ିଦେବେ, କାଏଁଯେ କି ଆମର୍ ଯେନ୍ ପାପଡ଼ ଅଛେ, ସେଟା ଟିକେ ତେଲ୍ ଟିକେ ପିଇସି, ତ ଆପଣ ଭଲ୍ ଭାବେ ଛାନି କରି ଆପଣ ବାହାର କରବେ। ଇନେ ମୁଇଁ ସେକେଣ୍ଡ ବ୍ୟାଚ୍ ବି ମୁଇଁ ଛାନି କରି ରେଡି କରିଦେଇଛେ, ଆଉ ତାର୍ କଲର୍ ଆପଣ ଦେଖିପାରୁଥିବେ କେତେ ସୁନ୍ଦର ଆସିଛେ। ଏବେ ଆମେ ତାର୍ ପ୍ଲେଟିଂ କରିଦେମା। ଇନେ ସବୁଟା ମୁଇଁ ଛାନି କରି ରେଡି କରିଦେଇଛେ, ଆଉ ଦେଖିପାରୁଥିବେ ଆମର୍ ନାସ୍ତା ପୁରାପୁରି ରେଡି ହେଇଯାଇଛେ ଆଉ କେତେ ଡେଲିସିୟସ୍ ଦିଶୁଛେ। ଇ ନାସ୍ତାକେ ବନାବାର ବହୁତ କମ୍ ଟାଇମ୍ ଲାଗ୍ସି ଆଉ ବହୁତ କମ୍ ସାମଗ୍ରୀରେ ଇ ନାସ୍ତାଟା ବନିକରି ରେଡି ହେଇଯାଇସି। ଆପଣ ଇତାକେ ଇଭିନିଂରେ ସ୍ନାକ୍ସ ହିସାବରେ ବି ଆପଣ ଚା ସାଙ୍ଗେ ବି ନେଇପାରବେ। ତ ଇନେ ଆମର୍ ରେଡି ହେଇଗଲା ଆଜିର ରେସିପି। ଆଉ ଦେଖିପାରୁଥିବେ କେତେ ସୁନ୍ଦର ଲାଗୁଛେ, ଦେଖବାର୍ ଲାଗି ବହୁତ ବଢ଼ିଆ ଲାଗ୍ସି। ଆପଣ ଇତାକେ ସସ୍ ସାଙ୍ଗେ ଖାଇପାରବେ ୟା ତ ଚଟନି ସାଙ୍ଗେ ବି ଖାଇପାରବେ, ବହୁତ ବଢ଼ିଆ ଲାଗ୍ସି। ଆଉ ଇନେ ମୁଇଁ ଆପଣକେ ଦେଖଉଛେଁ ଗୋଟେ ଭାଙ୍ଗି କରି ବି, ଆଉ ଇନେ ଦେଖିପାରୁଥିବେ କେତେ କ୍ରିସ୍ପି ହେଇଛେ ଆଉ ବହୁତ ବଢ଼ିଆ ଲାଗ୍ସି। ତ ଆଜିର ରେସିପି ସରିଯାଇଛେ। ଆଶା କରୁଛେଁ ଆଜିର ରେସିପି ଆପଣକେ ଭଲ୍ ଲାଗିଥିବା। ଭିଡିଓ ଯଦି ଭଲ୍ ଲାଗିଥିବା ହେଲେ ଭିଡିଓକେ ଲାଇକ୍ କରିଦେବେ, ସେୟାର କରିଦେବେ ଆଉ ଚ୍ୟାନେଲରେ ଯଦି ଆପଣ ନୂଆ ଆସିଛନ୍ ତ ପ୍ଲିଜ୍ ସବସ୍କ୍ରାଇବ୍ କରିଦେବେ। ତ ଆଜି ରହିଲି, ଫେର୍ ମିଲମା ଗୋଟେ ନୂଆ ଭିଡିଓ ସାଙ୍ଗେ। Bye bye.